ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଜି ହଉଛେ ଫ୍ରେଣ୍ଡସ୍ ଶ୍ରାବଣ ମାସର ପହେଲା ସୋମବାର। ଆର୍ ବୁଢ଼ାକେ ଆର୍ ଶୁଇ ଦେତିଁ ତେଲ୍ କେଁ, ସକାଲୁ ସକାଲୁ ଉଠେଇ କରି ତ ଦୌଡ଼େଇ ନେଇଗଲି ଝାଡ଼େଶ୍ୱର ମନ୍ଦିରକେ। ଆଉ ସେନୁ ଆମେ ଧଡ଼ ଧଡ଼ା ତେଲ୍ ପଲେଇ ଗଲୁ ଫ୍ରେଣ୍ଡସ୍ ଝାଡ଼େଶ୍ୱର ମନ୍ଦିରର ଏଣ୍ଟ୍ରି ଗେଟ୍‌କେ। ଦେଖୁନ୍, ଇନ ଆମକୁ ବାଟ୍ ଦେଖୁଥିଲେ ଶିବ ମହାପ୍ରଭୁ। ତାର୍ ପରେ ତାହାକୁ ମୁଡ଼ିଆ ଗୁଟେ ମାରି ଦେଇକରି ପଶି ଗଲୁ ଆମେ ଭିତରକେ। ଦେଖୁଥିବେ ମୋର୍ ପଛ୍ ଆଡ଼େ କେତେ ଲାଇନ୍ ହେଇକରି ସବେ ଯାକରି ଭକ୍ତମାନେ ଠିଆ ହେଇଥିଲେ। ତାର୍ ପରେ ମୁଇଁ ଭୋଲେ ବାବାର ଲିଙ୍କ୍ ଜୁହାର ଗୁଟେ କରିଦେନି ଆର୍ ପଶିଗଲି। ଦେଖ ବାବା, ଆଜି ମୋର୍ ସବୁ ଇଚ୍ଛା ତମର୍ ଠାନେ ହିଁ ରଖୁଛେଁ ଆର୍ ତମକୁ ପୁରା କରବାର୍ ପଡ଼ବା। ତାର୍ ପରେ ତାକର୍ ନ କଥାବାର୍ତ୍ତା ହେଇକରି ମୁଇଁ ନର୍ଦି ଗଲି ବନ୍ଧକେ, ବୁଡ଼େଇ ଆନି ପାଏନ୍ ଗଡ଼େ। ତାର୍ ପରେ ଧଡ଼ ଧଡ଼ା ତେଲ୍ ପଲେଇ ଆଇଲି ଆର୍ ତାହାକୁ ଜୁହାର ଭେଟ୍ ପୂଜା ପାଠ କରବାରେ ଲାଗି ପଡ଼ଲି। ମହାପୁରୁକେ ବଏଲି ମୁଇଁ, ଶଙ୍ଖା ସିନ୍ଦୁର ମୋର୍ ବଜର କରବ, ମୋର୍ ଛୁଆମାନକୁ ବୁଦ୍ଧି ଦେବ, ଜ୍ଞାନ ଦେବ, ଘର୍ ଦେବ, ବଙ୍ଗଲା ଦେବ, ଗାଡ଼ି ଦେବ, ଯେନ୍ତା ବଲି ଦେନି କି ଶିବ ମହାପୁରୁ ବଏଲେ କିନି, ରହ, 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 ଟିକେ ବାଗିର୍ ତୁଇ ନିଶ୍ୱାସ ତ ନେ, ଏତେ ଲୋକ୍ ଇଟା ଯେନ୍ ଗଦା ହେଇଛନ୍, ସବକର୍ କଥା ବି ତ ମତେ ଶୁନବାର୍ ଅଛି। ଏଥର ମହାପୁରୁ ବଏଲେ କିନି, ଯା, ଚାହା ବିସ୍କୁଟ୍ ଟିକେ ଖାଇକରି ଆଇବୁ, ଆର୍ ତାର୍ ପରେ ନେଇକରି ବାକି କଥା ଶୁନବୁ। ମହାପୁରୁକେ ବଏଲି ମୁଇଁ, ମୋର୍ କଥା ତମେ ଶୁନଲ ଯେ ମହାପୁରୁ, ମୁଇଁ ଚାହା ବିସ୍କୁଟ୍ ଖାଇମି, ନାଇଁ ଖାଏଁ ବଏଲି। ବାକିଟା ଦେଖମା ଆର ନେକ୍ସଟ ଭିଡିଓରେ।